ଶୁନ୍ ତ, ଇ କଥା ତୁଇ କାହାକେ ନାଇଁ କହବୁ ରେ ପିଲା। ତୋର ବୁଆର ରାଣ ପକେଇ ଦଉଛେଁ ଦେଖ, କାହାକେ କହବୁ ନାଇଁ, ନା ହେଲେ ମୁଇଁ ଫସି ଯିମି। ବିୟର ଦୁଇ ବୋତଲ ମଗାବୁ ବେଲେ ମୁଇଁ ମୋର୍ ବୁଆକେ ବି ନାଇଁ କହେ, ତୋର ଦେଇଛେଁ। ମୋର୍ ବୁଆର କସମ, ତତେ ବିୟର ଦେମି ବୋ। ବିୟର ଦେବୁ ବେଲେ ଆର୍ କାହାକେ ନାଇଁ କହେ। ଆଚ୍ଛା ହଉ, କାହାକେ ନାଇଁ କହବୁ ସେନେ ପୁତ୍ରା। ଓଏ ମୋର୍ ଗାଁବାସୀ ବୃନ୍ଦ, ଦେଖ ତ, ମତେ ଗୁଡ଼ାଖୁ ଚିହ୍ନାଥି ଭୋଟ ଦେବ। ମୁଇଁ କେନ୍ତା ହିରୋଇନ ମାନକୁ ଆନିଛେଁ ଦେଖୁଛ କିନି? ତମେ ଜୀବନରେ ହେଲେ କେଭେ ଦେଖି ପାରଥିତ କେଁ? ଇହାଦେ ଦେଖିନିଅ। ମୋର୍ ଲେଖା ହିରୋଇନ ଥାଉ ଥାଉ ଭର୍ ରୁଗିଆ କେନ୍ ଫିଲ୍ମ ହିରୋଇନ ମାନକୁ ଆନିଛେ ପ୍ରଚାର କରବାର୍ ଲାଗି, ପଟ ହେଇକିରି ମରୁ ରେ। ହେ ଭଗବାନ, ମତେ ତୁଇ ଆଶୀର୍ବାଦ କରିକିରି ଜିତେଇ ଦେ। ଏନ୍ତା ଡେଭଲପମେଣ୍ଟ କରମି, ଫିଲ୍ମ ହିରୋ ହିରୋଇନ ମାନେ ସମକର୍ ଘରେ ଏଥର ନାଚବେ। ହୋ ବୋ ଏ ଦଦା, କାଁ କରୁଛୁ? କାଁ ବୋ ବୁଟି? ଏ ହେ ବୁଆ, ମାଇଝି ତୁଇ ଏତେ ଦିନ ତକ୍ କେନେ ଥିଲୁ? ରାସ୍ତା ନେ ପଡିଥିଲେ ବୋ। ହଏ ରେ ମାଇଝି, ତୋର୍ ଘରଟା ବିଧାୟକ ହବାର୍ ତୁଇ ମତିଉଛୁ। ପିଇମିନି ବୋ ରୁଗିଆ, ତୁଇ ତ ପ୍ରଚାର କରବାର୍ ଲାଗି ନାଇଁ ଡାକଲୁ। ମୁଇଁ ଅଲଗା ଦଲ ମାନକେ ଯାଇଥିନି, ତାକର୍ ପୋଷ୍ଟର କେ ପିନ୍ଧି କରି ପ୍ରଚାର କଲି। ଏ ହେ ବୁଆ, ମୁଇଁ କେନ୍ତା ଜାନି ନାଇଁ ପାରଲି। ଦେଖ ତ, ଫଟୋ ଗୁଡ଼ା ତ ଭାଇରାଲ ହଉଛେ ଇଣ୍ଟରନେଟ ରେ। ତୁଇ ବୋଲି କେନ୍ତା କରି ନାଇଁ ଜାନଲି, ତୋର୍ ଲେଖା ଦିଶୁଛେ ତ ବୋଲୁଥିନି। ତୋତେ କେହି ଭୋଟ ନାଇଁ ଦିଅନ୍, ହାରବୁ ପୁରା ରଚ ରଚ ହାରବୁ, ଗୁଡ଼ାଖୁ ଚିହ୍ନାଥୁ। ନିଜର୍ ଘରଟା ଥାଉ ଥାଉ ରାହୁଲ ଗାନ୍ଧୀ ଆର୍ ମୋଦିର୍ ପ୍ରଚାର କରି ଯାଉଛେ ମାଇଝି, ଛି, ଛି। ମତେ ଯଦି ମାଇଝି ଭାବିଥିତୁ ରେ ବୋ ରୁଗିଆ, ହିରୋଇନ ମାନକୁ ଆନିକିରି ଗୁଡ଼ାଖୁ ଚିହ୍ନାର ପ୍ରଚାର ନାଇଁ କରେଇଥିତୁ ମୁଇଁ ଥାଉ ଥାଉ। ଏ ବନେ କହଲୁ, ତୁମ୍ ପଡବୁ କି ନାଇଁ ପଡୁ, ତୁଇ ଯଦି ମତେ ଘରଟା ଭାବିଥିତୁ, ଏନ୍ତା ପ୍ରଚାର ନାଇଁ କରିଥିତୁ ଅଲଗା ଦଲର୍ ମାନକର୍। ଦେଖୁଛୁ କିନି, ମୋର୍ ପ୍ରେଷ୍ଟିଜ କେ ପୁରା ଡାଉନ କରିଦେଲୁ ନ। ମୁଇଁ ଭଗବାନ କେ ଡାକମି, ତୋର୍ ଲେଖା ମାଇଝି ଆର୍ କେନ୍ସି ଜନ୍ମେ ମତେ ନାଇଁ ଦଉ। ଅଲଗା ଜନମ କେ କାହିଁ ଯାଉଛୁ ରେ ବୋ ରୁଗିଆ? ଇ ଜନ୍ମେ ତତେ ମୁଇଁ ଛାଡ଼ପତର ଦଉଛେଁ, ଯାଉଛେଁ ନେତାଟେ ସେଟିଂ କରମି। ହାୟ ତୋର ନୀଲି ନୀଲି ଆଁଖି କେ ସୋନା ରେ, ଦିନେ ନାଇଁ ଦେଖିଲେ ନୁରେ ତୋର ଦିବାନା। ଏ ଦଦା, ଦଦା ବୋ, ଏ ଦଦା, ଚାଲ୍ ବୋ, ଯମୁନା ପରେ ଯିମା, କହୁଥିଲୁ କାଏଁ ଯେ ତୁଇ? ମରିଗଲି ରେ ବୁଆ, ଇ ମାଇଝିର୍ ଆଗାଡ଼େ ମତେ ଯମୁନା ଯମୁନା ବୋଲିକିରି କହୁଛେ। ଏ ବଡ଼ି, ଶୁନ୍ ତ, କେନ୍ତା କରମି ଗୋ ଟିକେ କହ। ନାଇଁ କହ ତୁଇ ଆର୍, ପଲା, ପଲା, ଆମର୍ ଘରୁ ତୁଇ ପଲା। ଯମୁନା ଯିବାକୁ ହେଇଛି ମନା, ଲୋକ୍ କହୁଛନ୍, ଆମେ ଯିମୁ, ଚାଲ୍ ବୋ ଦଦା, ଯିମା, କାଁ ବୋଲଛୁ? ଜରେ ମୋର୍ କଖି, ମରିଗଲା ବୋ, ଯ, ଯ। ହୋ, ଆର୍ ଗୁଟେ ଧରିକିରି ଆଇମୁ, କାଣା ବୋଲୁଛ ଗୋ? ହଏ ଗୋ, ତମେ ଯଦି ଯମୁନା ଯିବାର ଥିଲା, ମତେ ବିହା କାଇଁ ହଉଥିଲ ଯା? ହଇ ଗୋ, ତମେ ତ ଅଛ, କେନ୍ତା କରି ଯମୁନା ଯାଏତା ଗୋ? ହଏ ରେ ବାଘଧରା, ତୁଇ ମୋର୍ ଘରଟାକେ ପାଲାନ କରିକିରି ଯମୁନା ନେବାର୍ କେ ବସିଛୁ ନାଇଁ? ମୁଇଁ ଯମୁନା ଯିମି, ତୋର୍ ବୁଆର୍ କେଁ ଯିବା? ଏ ମୋର୍ କଖିଆ, ଶବ୍ଦ ରହ। ଆର୍ କଲୁ ବେଲେ ତତେ କେଞ୍ଚି ଦେମି, ମରିଯିବୁ। ଏ ଦଦା, ଚାଲ୍ ଯିମା, ଇତାର୍ କଥା। ହଁ, ଯମୁନା ଆନମା, ଚାଲ୍। ଯାଉଁ, ଯାଉଁ, ଲେଟ୍ ହେଇଗଲା ନବ। ହଏ ବୋ ବାଙ୍ଗରୁ ବୁଠି, ତୋର୍ ବହୁ କେନ୍ତା କରି ପିଟି ଦଉଛେ ମୋର୍ ମୁଡ଼େ କେତେ କେତେ ଖେଜୁର ଖୁଟି। ହଏ ବୋ, ବୁଆକେ ଯା କହେବୁ ନାଇଁ ଯେ। ହଏ ବୋ, ଆଜି ବା ଯଦି ପିଟଲା ବି, ତାକେ କହମି, ଜୟ ହୋ, ଜୟ ହୋ ମହାକାଲ। ଯା ବୋ, ଯା। ହଏ ବୋ, ତୁଇ ତ ବାବୁ ଗୁଟେ ରଖିଛୁ ବୋ, ଆର୍ କେନୁ? ବା ଗୋ, ଆର୍ ଗୁଟେ ଆନଦେବୁ ତ ଆନଦେ, ନାହେଲେ ଉଚକି ହେଇକରି ମରମି। ଏ ବାବୁ, ନାଇଁ ମରବୁ ରେ, ନାଇଁ ମରବୁ ବୁଆ। ମୁଇଁ ଏକଲା ଯାଉଛେ, ସିଓର ଗୁଟେ ଯମୁନା ଆନବି। ଯା। କାଁ ବୋଇଲୁ? ଆର୍ ନାଇଁ କହ। ହଏ ରେ ମୋର୍ ସୁଲଚନା, ମତେ ଖାଇବାର୍ ନାଇଁ ନ ରାଖଚନା, ମତେ ଏନ୍ତା କୁଟଲେ ନାଇଁ ଯାଏ ମୁଇଁ ଯମୁନା। ଆର୍ ଗୁଟେ ଯମୁନା ବୋଲି ଆନିଥିତୁ, ତତେ ଫାଁସି ଖୁଁଟେ ନାଇଁ ଚଢ଼େଇ ଦେଇଥିତି ବେଲେ ମୋର୍ ନା। ହଏ ଗୋ, ମୁଇଁ ତୋର୍ ସ୍ୱାମୀ ହେଲେ ତୁଇ ମୋର୍ କନିଆ, ଆମେ ଦୁହେଁ ମିଶିକରି ଯିମା ଯମୁନା। ପଲା ରେ ହାଡ଼େ ଅରୁଗିଆ, ରାଗଚନା ଖାଇ ଖାଇ ବାଟ ଯିକ ଏକଲା ଗଲୁ ଯମୁନା। କିଏ ଯାଉଛେ ଏକଲା ଯମୁନା? ଘର୍ ପରିବାର ଧରିକିରି ସେନେ ଯାଏସନ୍ ରେ ବରୁଗିଆ।